ହାଏ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ମାନେ ବି ଭଲ୍ରେ ଅଛୁଁ। ଆଉ ଆଜି ଆମର୍ ଆୟାନର ଦେହ ଟିକେ ଭଲ୍ ନାଇଁନ ବୋଇଲେ ଇଟା ଦେଖୁନ୍, ସେ କେନ୍ତେ ବସିଛେ ଯେ ପେଟ ଚେଉଁଛେ ବୋଲଛେ। ମାନେ ସେଦିନ ମିକ୍ସଚର୍ ଖାଇ ଦେଇଛେ ନା, ତ କେନ୍ତି କରି ତାର୍ ପେଟ ହଜମ୍ ନାଇଁ ହେଲା କି କେନ୍ତା ହେଲା ଯେ କିନି ଆଜି ପୁରା ଦୁଇ ତିନି ଥର ଝାଡ଼ା କଲାନ। ଆଉ ଝାଡ଼ା ତ ହେତ୍କି ନାଇଁ, ବାନ୍ତି ଦୁଇ ଥର କଲାନ ବୋଇଲେ କିନି ଇଟା ପୁରା ଲୁଡୁ ପୁଡୁ ହେଇକିରି ଶୋଇଛେ ଦେଖୁନ୍। ମିକ୍ସଚର୍ ଖାଇଥିଲା ସେଦିନ ଡବା ସହ, କେନ୍ତା ହେବା କହ? ଆଉ ଏଇଟା କପଡ଼ା ଲତା ନୁହେଁ ଶୁଖା, ତାହେଲେ ଆଣ୍ଟି ଘରେ ଶୁଖାଇଛନ୍, ମୁଇଁ ଉପରକେ ନେବି ଯାଉଛେଁ ଶୁଖାଇବି। ଆଉ ଇନେ ତ ସେମାନେ ଶୁଖାଇଛନ୍ ଇଟା। ତ ମୋର୍ ରନ୍ଧା ବଢ଼ା ବି ନୁହେଁ ସରେ ତାଲି ବାବୁର୍ ଲାଗି ବୋଲି ତାହାକେ ଖାଲି ଚକଲି ଟିକେ କରିଦେଇଥିଲି, ଅଟା ଚକଲି ବୋଇଲେ କିନି ସେ ଖାଇଥିଲା ହେଟା। ଆଉ ଇଟା ଦେଖୁନ୍, ବାବୁ କନ ଧରିଛେ, ଇଆଡ଼େ ଭାତ ବି ଇଏ ହେଇଗଲା ନା, ଭାତ ହେଲାନ ବି। ପାନି ପିଇବୁ? ହଁ, ନେଇ ଦଉଛେ। ତ କାଁ କର୍ମା କହୁନ୍, ହେନ୍ତି ଚାଲିଛେ ଦୁଃଖେ ସୁଖେ ଜୀବନ। ନାହେଲେ ମୋର୍ ଚଙ୍ଗ ଚଙ୍ଗୁ ଏନ୍ତି ଚୁପ୍ ହେଇକି ବସବାର୍ ଲୁକ ବୋଲଛ, ଇଛନକା ଟିଙ୍ଗ ଟିଙ୍ଗ କରି ସାରତାନ। କାଁ କର୍ମା କହୁନ୍, ଭଲ୍ ନାଇଁ ଲାଗବାର୍ ତାହାକେ ଟିକେ ଆଜି। ପେଟ ଚେଉଁଛେ ବୋଲଛେ, ଝାଡ଼ା ତ ନାଇଁ ହେବାର୍, ଥରେ ଗଲାନ, ବାନ୍ତି ଦୁଇଥର କଲାନ ବୋଇଲେ କିନି ସବୁ ତେଲିଆ ତୁଲିଟା ଖାଇକିରି। ତ ଦେଖୁନ୍, ଇଟା ଆଣ୍ଟି ସମ୍ବଲପୁରୀ ଲୁଗା ଶୁଖାଇଛେ, ଆନିଛନ୍ ଇଟା। ତାକର୍ ହେନେ ଖରା ନାଇଁ ନା, ତ ଇଟା ଆମର୍ ଉପରକେ ଶୁଖାଇ ଆନିଛନ୍। ଇ ଲୁଗାଟା ଥରେ ମୁଇଁ ଦେଖିଥିଲି ଆନବି ବୋଲି, ତ ଦେଖୁନ୍, ଇଟା ସେ ଲୁଗା ଆଣ୍ଟି ଆନିଛନ୍। ମତେ ଆନିଥିତି, ବାକି ଇ ଜାଗାଟା ମୋର୍ ପସନ୍ଦ ନାଇଁ ଲାଗଲା ବୋଇଲେ କିନି ମୁଇଁ ନାଇଁ ଆନଲି। ଯେନ୍ ଇଏ ବଲକ, ପୁଇଜୁତିଆ ବଲକ। ଇ ଜାଗାଟା ମୋର୍, ଇଟା ଟିକେ ମାନେ ସେ ଛପାଇ ଲୁଗାରେ ଏନ୍ତା ଥିସି କିନି, ବୋଇଲେ ହେଥିଗୁନୁ ଇ ଡିଜାଇନଟା ଲାଗି ନାଇଁ ଆନା, ବୋଇଲେ ନାହେଲେ ବଢ଼ିଆ ଲାଗ୍ସି ପୁରା ଇ ଲୁଗାଟା, ବଢ଼ିଆ ଦିଶୁଛନ୍। ଦେଖୁନ୍, ବ୍ଲୁ କଲର୍ ଇଟା। ମତେ ସମକନୁ ଇ ଲୁଗାଟା ଭଲ୍ ଲାଗଲା। ଇଟା ଯେ ପୁଣି ପୁରୁଣା ଲୁଗା ପରେ ଡିଜାଇନ, ଆଉ ଇଟା ତ ଏବେ ନ୍ୟୁ ମଡେଲଟା ଇଟା, ଯେନ୍ ଦୁଇଟା ଅଁଠି ବାଲା ଶାଢ଼ୀ। ତ ଇଟା ଶୁଖଲେ ଟିକେ ମୋରଟା ସାଇଡ୍ କରିଦେବ, ଆଉ ତମରଟା ଶୁଖାବ କହୁଛନ୍। କେତେ ମିନିଟ୍ ଉପରକେ ନେବି ବୋଲଛନ୍, ଇଟା କେତେ ବେଲୁ ପୁରା ସେ ସକାଲୁ ଶୁଖେଇ ଆନଲେ ନ ହେଲା। ତ ଆଉ ଟିକେ ଟିକେ ଅଛେ ଇଟା, ତାକର ଶୁଖି ଯାଉ, ମୁଇଁ ବି ଶୁଖାବି ଏତକ। ବୋଲେ ନୁହେଁ ଶୁଖା। ମୋର୍ ପୁଅକେ ଦେଖ, ଆଜି ତାର ହାଲତ ଖରାପ। ବାବୁ, କେନ୍ତା ଲାଗୁଛେ ଧନ? କେନ୍ତା ଲାଗୁଛେ? ପକଡ଼ି ଖାଇବୁ? ଖାଇବୁ ଭିନ୍ତାଲିଆଟା? ହଁ, ଆର୍ ଏନ୍ତା ଯେନ୍ତି ବାନ୍ତି କରବୁ? ହଁ, ସବୁ ତ ହଁ। ବରା ଖାଇବୁ? ସିଙ୍ଗଡ଼ା ଖାଇବୁ? ଆର୍ ଏନ୍ତି ବାନ୍ତି କରବୁ? ହଁ, ସବୁ ହଁ, ନାଇଁ କାଁ? ମୋର୍ ଗୁଦଲୁ, ମୋର୍ ଚଙ୍ଗଚଙ୍ଗୁ ଗୋ, ମୋର୍ ଚଙ୍ଗଚଙ୍ଗୁ ଗୋ, ମୋର୍ ଚଙ୍ଗଚଙ୍ଗୁ। ଆଜି ଟିକେ ଲୋ ବ୍ୟାଟେରୀ ହେଇଯାଇଛେ, ତାର୍ ଚାର୍ଜ ନାଇଁ ହୁଏ, ତାଲି କେତେବେଲେ ଚାର୍ଜ ହେବା ଯେ। ମୋର୍ ଧନ ଲୋ। କାଁ ଖାଇବୁ? ଆଁ? ଖାଲି ଦାଲି ଭାତ, ଆଉ କିଛି ନାଇଁ। ଆଉ କିଛି ନାଇଁ, ଦାଲି ଭାତ, ଆଉ କିଛି ନାଇଁ। ଯେନ୍ ବରା ସିଙ୍ଗଡ଼ା ଯେନ୍ ଖାଉଛୁ ନାଇଁ କାଁ, ଯାହିଁ କରି ଯେନ୍ କୁରକୁରି ମୁଡ଼ମୁଡ଼ି, ଯେନ୍ କୁରକୁରି ମୁଡ଼ମୁଡ଼ି ଆଉ ନାଇଁ ଗୋ ଧନ। ଖାଇବୁ କୁରକୁରି? ଖାଇବୁ? ଆଉ ଏନ୍ତା ଝାଡ଼ା କରବୁ? ଝାଡ଼ା ତ ନାଇଁ ହେବା, ଖାଲି ବାନ୍ତି ଦୁଇଥର କରିଛେ ବୋଇଲେ ଲୁଡ଼ବୁଡ଼େଇ ଯାଇଛେ। ହେଟା ଖାଲି ସେ ହନ୍ତା କାଁ କି ପାଣି ଦଉଛନ୍, ସେ ଯେନ୍ ORS ପାନି ନାଇଁ କାଁ, ଆଉ ହେଟା। ଆଉ ତ ମୋର୍ ରନ୍ଧା ବଢ଼ା ସରିଗଲା ଫାଇନାଲି ସାଙ୍ଗମାନେ। ଆଉ ଇଟା ପାନି ଟିକେ ଗରମ କରିଦଉଛେଁ ବାବୁର୍ ଲାଗି ପିଇବାରେ। ରଡ଼ ନାଇଁ, ଯାଉଛେଁ, ଯାଉଛେଁ। ଆଉ ଇଟା ଆଜି ମାଠିଆରେ ଦହି ଟିକେ ବନାମା। ତ କେନ୍ତି କାଣା ଦହି ବନାସୁଁ ଯେ ପୁରା ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ତ ଦେଖିବେ, ଜାଣିପାରବେ। ତ ଇଟା କାଲିର୍ କ୍ଷୀର, ତ ଏତ୍କିରେ ଇଟା ଏତ୍କି ବନାବି ଦହି, ଆଉ ଇଟା ଆଜିଟା ସିଝାବି। ଆଉ ଇଟା ସର ଟିକେ ବାହାରଲା ଯେବେ କିନି ରଖିଦେଇଛେଁ ଘିଅ କରବାର୍ ଲାଗି, ଯେନ୍ କାଢ଼ି ଦେଇଛେଁ ସରଟିକୁ। ଇଛେନ୍ ଇଟା ଫୁଟାବି, ତାରପରେ ଏତକର୍ ଦହି ବନାବାର୍ ଲାଗି ଛାଡ଼ମା। ତ ପାନି ଇଟା ଗରମ ହେଇଯାଉ। ମାଠିଆଟା ଢଲି ଯିବା ନା, ତ ଏଥିରେ ବି ଗିନାଟା ତଥାପି ବି ବଢ଼ି ଯାଉଛେ, ଅଲଗାଟେ ଦେମା। ବାସ୍, ଏଇଟା ଏନ୍ତା ପଡ଼ି ପୁଡ଼ା ଯିବା ବେଲେ ନାଇଁ ପଡ଼େ, ଚାଲବା। କାଣା? ଯା ଟିକେ ତୁଇ ଶୁଇବୁ ଯା, ଆଜି ହଲଚଲ ମଲମାଲ ନାଇଁ ହୋ ପୁଅ, ଦେହ ଭଲ୍ ନାଇଁ ନା ତ। ରହ ଦେ, ପାନି ହେଲାନ। ତୁଇ ଆକି ଖାଇସୁ ନା? ତ ଆକି ଆଜି ବନେଇ ଦଉଛେ ଆମର୍ ପୁଅକେ ଏଇଟା ଦହି କଷା ଆଇସ୍କ୍ରିମ୍ ବଲବା, ଆଁ? ତୁଇ ଟେବୁଲରେ ବ, ଇନା ଟେବୁଲରେ ବ, ବ। ଏ ମମି ତତେ ଆଜି ଆଇସ୍କ୍ରିମ ବନେଇ ଦଉଛେ ରେ। ହଁ, ଖାଇବୁ ନା, ବଇଥା, ହଁ। ତ ଇଛେନା କିନି ଇ କ୍ଷୀରକେ ଗରମ କରିଦମା, ଗରମ କରିଦମା ଟିକେ, ଆଉ ଦହି ବନାମା। ବେଶୀ ଉଷୁମ, ମାନେ ଟିକେ ଜହ ଟିକେ ଗରମ କରବି, ଆଉ ଥଣ୍ଡା ହେଲା ପରେ ଯାଇକରି ଯେନ୍ ପକେଟ ଦହି ନାଇଁ କାଁ, ହେଟା ଟିକେ ଦେଲେ ଦହି ତ ହେଇଯାଇସି। ତ ଆଗକେ ଚାଲୁନ୍, ମୁଇଁ ଦେଖାଉଛେ କେନ୍ତି କାଣା ବନାଉଛେଁ। ତ ଆଗ ଫାଷ୍ଟ ଆଗ କ୍ଷୀରକେ ଗରମ କରବାର୍ ଲାଗି ଛାଡ଼ି ଦଉଁ, କ୍ଷୀରଟା ଗରମ ହେଇଯାଉ। ତ ଦେଖୁନ୍ ସାଙ୍ଗମାନେ, ଇଟା ଯେନ୍ ସେ ପକେଟ ଦହି ସେଦିନ ଆଣିଥିଲି କିନି, ବେଲେ ଆଉ ବାବୁ ଖାଇକି ଆଉ ଏତ୍କି ଅଛେ। ତ ହେଥିର୍ନୁ ଆଜି ଇଟା ଦହି ଟିକେ ବନେଇ ଦେସି ବୋଇଲେ, ଯେହେତୁ କ୍ଷୀର ବି ଅଛେ, କାଲି ନାଇଁ ଖାଇ କେହି ବୋଇଲେ ରହିଯାଇଛେ। ହଁ, ବୋଇଲେ କିନି ହେଥିର୍ ଗୁନୁ ତ ଦହି ବନେଇଦେବି, ଏଠିକୁ ପକେଇଦେବି ବୋଇଲେ ତ ହେବା। ଇଟା ଆଉ ଏତ୍କି ଅଛେ, ତ ମାଠିଆରେ ବନେଇକି ରଖ୍ବି, ହେଥିର୍ ଗୁନୁ ଇଟା ମାଠିଆଟା ଇଟା ଘରୁ ଯେନ୍ ଆମର ଆନିଥିଲି, ଧୁଇ ଧୁଆକି ଇଟା ରଖିଦେଇଛନ୍ ଦେଖୁନ୍। ଇଟା ଆମର୍ ଆଡ଼େ ଆକ୍ଚୁଆଲି ନା ଏନ୍ତା ମାଠିଆ ମାନ ମିଲସି, ଯେନ୍ଟା କି ପୁରା ବ୍ଲାକ୍ ଦିଶସି ଆମର୍ ଆଡ଼ଟା। ଆଉ ଇଆଡ଼ର୍ ମାନ କିନି କେନ୍ତା କହ ତ, ମାନେ ସେ ପୁରା ଲାଲ୍ ଦିଶସି, ହେଲା। ଆମର୍ ଆଡ଼ଟା କଲା ଦିଶସି ସବୁ। ଆଘ ଯେନ୍ ବି ମାଟି ହାଁଡ଼ି ସରେଇ ମାନ ଯାହା ବି ସବୁ କଲା କଲା ଆମର୍ ଆଡ଼ଟା ସବୁ। ତ ଇଟା ପୋଡ଼ାଲାଟା ଯେ ଦେଖୁନ୍ ପୁରା କେନ୍ତା ହେଇଛେ ଯେ ପୁରା କଲା ଦିଶୁଛେ। ତ ଇଥିରେ ବନାମା ଆଜି ଦହି। କାଣା? ଏଟା କ୍ଷୀର। ହେଟା କ୍ଷୀର। ଇଟା କାଣା ସିନେ? ତ ଦେଖୁନ୍ ସାଙ୍ଗମାନେ, ପୁରା କ୍ଷୀରଟା ଆମର ପୁରା ଫୁଟି ଗଲାନ। ଇଛିନକା ଇଟା ଆମେ ମାଠିଆରେ ରୁକିଦେମା। ର ଟିକେ ବେଟା ର, ପାଇ କରବି ର। ତ ଇଛିନକା ଇଟା କିନି ମାଠିଆରେ ରୁକିଦେମା। ବାସ୍, ହେଇଗଲା। ଇଛିନକା କ୍ଷୀରଟା ଏଥିରେ ଗରମ କରିଦେସି। ଇଛିନକା ତ ଇଟା ଗରମ ଅଛେ, ଇଛିନକା ଏଥିରେ ଦହି ନାଇଁ ପକାଉଁ, ଛିଡ଼ି ଯିବା ନାହେଲେ। ଇଟା ପୁରା ଥଣ୍ଡା ହଉ, ଯେନ୍ତା କି ପୁରା ଉଷୁମ ହେବା ପୁରା, ଯେନ୍ତା କି ଆମେ ଛିଁ ପାରୁଥିମା, ଟଚ୍ କରି ପାରୁଥିମା କ୍ଷୀରକେ, ହେତ୍କି ଉଷୁମ ହେବା ହେଲେ, ହଁ, ତାରପରେ କିନି ଦହିକ ଦେମା। ତ ଇଟା ଥଣ୍ଡା ହେବା ଲାଗି ଇଛିନକା ପୁରା ଛାଡ଼ିଦେମା, ଥଣ୍ଡା ହଉ, ତାପରେ ଇଟା ଦେବି। ତ ଦେଖୁନ୍ ସାଙ୍ଗମାନେ, ଆମର୍ କ୍ଷୀର ପୁରା ଥଣ୍ଡା ହେଇଗଲାନ, ମାନେ ଉଷୁମ ପୁରା ହେଇଗଲାନ। ତ ଇଛିନକା ଇଟା ପକାମା ଦହି। ତ ଏଇ ଦହିକ ତ ଦେଖୁନ୍, ଇଟା ଦେଇ ଦେଇଛେଁ, ଇଛିନକା ଇଟା କଭର କରିଦେମା। ତ ହେଟା କଭର କରିକିରି ହେଟା ରଖିଦେଇଛେଁ ମୁଇଁ। ଆଉ କାଲ୍କି ଯାଇକିରି ହେଟା କଭର କରିକିରି ହିଁ ଫ୍ରିଜରେ ନାଇଁ ରଖୁଁ, ବାହାରେ ନ ହେଟା ଥିବା ବେଲେ କିନି କାଲ୍କି ପୁରା ବସିକିରି ହେଟା ପୁରା ବଢ଼ିଆ ହେଇକି ଦହି ପୁରା ହେସି। ମୁଇଁ ଏଇ ୟୁଟ୍ୟୁବରେ ଦେଖିଥିଲି। ଆକ୍ଚୁଆଲି ଆଗ ଭାବୁଥିଲି ଦହି କେନ୍ତି ବନାସନ୍, ଦହି କେନ୍ତି ବନାସନ୍ ବୋଲିକିରି, ହେଲା, ୟୁଟ୍ୟୁବରୁ ଦେଖିଲି। ଆଉ ତାପରେ ହେଟା ମୁଇଁ ଦିନେ ବନେଇଥିଲି, 2 ଦିନ ବନାଲିନ, ତ ପୁରା ବଢ଼ିଆ ହେସି, ହେନ୍ତି ହିଁ କରସି ମୁଇଁ। ବାକି ସେଟା ମାଠିଆରେ କେଭେ ନାଇଁ ବନେଇଥିଲି, ଏନ୍ତି ଅଲଗା ଜାଗା ମାନକୁ ବନାଉଥିଲି, ମାନେ ଆମର ଏନ୍ତି ଫଡ଼କି ଷ୍ଟିଲରେ। ତ ଇଥର ହେଟା ମାଠିଆଟେ ଘରେ ଆମର ଥିଲା ବେଲେ ନେଇକି ଆସିଛେଁ, ତ ହେଥିରେ ବନେଇଛେଁ। ଆଉ ଇଟା ଦେଖୁନ୍, ଯାଇଥିଲେ ଆୟାନ ବାପା ତାକର୍ ଘରକେ ଯାଇଥିଲେ ବେଲେ ଆମର୍ ଗାଁକେ ଯାଇଥିଲେ କିନି, ବଇଲେ ଇଟା ଗାଁରୁ ପଠେଇ ଦେଇଛନ୍ ଶାଗ, ମୂଲା, ମାଖନ, ଇଟା ଧନିଆ ପତ୍ର ପୁରା ଥିବା, ଦେଖୁନ୍ କେନ୍ତା ଫ୍ରେଶଟା ପୁରା, ଆଉ ଅମୃତଭଣ୍ଡା, ଏନ୍ତିକିରି ସବୁ ପଠେଇ ଦେଇଥିବେ ଗାଁ ଜିନିଷ ମାନ। ଗାଁ ଜିନିଷ ଗାଁରୁ ଆଇଲେ ଗୋଟେ ଖୁସି ଲାଗ୍ସି କିନି କହ ତ। ପୁରା ଇଟା ସବୁ ମୋର୍ ଶାଶୁ ପଠେଇ ଦେଇଥିବେ। ଆଉ ଫୁଲ ବି ପଠେଇ ଦେଇଥିବେ, ଫୁଲ ଆଉ କାଣା ହେଟା ଆମର୍ ଆମଡାଲ, ଦୁବ ଯେନ୍ ପୂଜା କରବାର୍ ଲାଗି ଯେନ୍ ଗୁରୁବାର ବଲକେ, ତ ହେଟା ସବୁ ଇଟା ରଖା ରଖି କରିଦଉଛେଁ। ଆଉ ଭାଜି ଶାଗ ଟିକେ ଯାଉଛେଁ ରାନ୍ଧିବି। ଗାଁର୍ ଭାଜି ଶାଗ ପୁରା ଏନ୍ତା ବାସ୍ନା ଆଏସି ପୁରା ନାଇଁ କହନ, ବଢ଼ିଆ ଲାଗ୍ସି, ତାର୍ ଝୁଲରେ ହିଁ ଭାତ ଖାଇବ। ତ ଯାଉଛେଁ ହେଟା ଅଧିକା ପୁରା ଅଛେ ବୋଇଲେ କିନି ଟିକେ ଯାଉଛେଁ ହେଟା ରାନ୍ଧିବି ଏଇଛେଁ ଭାତ ଖାଇବାର୍ ଲାଗି। ତାର୍ପରେ ଆର୍ ଅଧା ଥିବା ବୋଇଲେ ହେଟା ରାନ୍ଧବି ମୁଇଁ ଅଲଗା ଦିନ। ତ ଇଟା ଦେଖୁନ୍, ଫୁଲ ମାନେ ବି ପଠେଇ ଦେଇଛନ୍, ଫୁଲ ଆଉ ଯେନ୍ ଦୁବ ଆଉ ଆମ୍ ଡାଲ। ଆଉ ଏଥିରେ ବି ହେଟା କାଁ କାଁ ଅଛେ, ଯାଉଛେଁ ଅଲଗେଇ ଦେବି। କୁରକୁରି ମୁରମୁରି ଦେଇଥିବେ ବାବୁର୍ ଲାଗି ଆଉ। ତ ଯାଉଛେଁ ଏଇଟା ବି ରଖା ରଖି କରିଦେବି। ଆଉ ହେଟା ସବୁ ଅଲଗା ଅଲଗା ବି ଦେଲିନ, ଯାଉଛେଁ ଖାଲି ହେ ଶାଗ ଟିକେ ରାନ୍ଧବି, ଭାଜି ଶାଗ ଆଉ ଭାତ ଖାଇମୁ। ଆଉ ହେଟା ଇଟା ପଠେଇ ଦେଇଥିବେ କାଁ କାଁ ଆମର ବେସାର ଶାଗ, ମୂଲା ଶାଗ, ମୂଲା, ମାଖନ, ଅମୃତଭଣ୍ଡା, ଆର୍ ହେଟା ହେନ୍ତିକରି ହେଟା ପଠେଇ ଦେଇଛନ୍। ତ ଯାଉଛେଁ ଇ ଶାଗ ଗଣ୍ଡେ ଇଟା ରାନ୍ଧେବି, ଆର୍ ହେତା କାଣା ଗା ଆର୍ ଯାକ ଅଧା ରଖିଦେଇଥିବି ଯେ ଅଲଗା ଦିନମାନକୁ ରାନ୍ଧେବି। ଜରିରେ ବାନ୍ଧିକି ରଖିଥିଲେ ତ ନାଇଁ ଶୁଖେ ବି, ଫ୍ରିଜରେ ବି ନାଇଲେ ଏନ୍ତି ମେଲାରେ ରଖବ ବୋଇଲେ କିନି ଶୁଖି ଯାଇସି। ତ ଜରି ବାନ୍ଧିକି ରଖିଥିଲେ କି ନାଇଁ ଶୁଖେ। ତ ଇଟା ଦେଖୁନ୍ ବେସାର ଶାଗ ଯେନ୍, ବେସାର ଶାଗ ଏତେ ବଢ଼ିଆ ଲାଗ୍ସି ଟମାଟୋ ବାଇଗଣ ଲଗେଇକି ରାନ୍ଧଲେ, ନାଇଁ କହନ। ତ ହେଟା ରାନ୍ଧବି। ଏନ୍ତିରେ ତ ଆମେ ଦୁଇ ଜଣ ତିନି ଜଣ ଅଛୁଁ, ଖାଲି ଆମର୍ ପଲେଇ ଯିବା ପୁରା 2-3 ଦିନ ଶାଗ ଶାଗ ଖାଲିନ। ତ ଯାଉଛେଁ ୟାକୁ ରଖାରଖି କରବି ଆଉ ଶାଗ ଟିକେ ରାନ୍ଧବି ଯାଉଛେଁ। ତ ହେନ୍ତା କଥା ନ, କାଁ କରବ କହ, ଗାଁର୍ ଜିନିଷ୍ ମାନେ ଆକ୍ଚୁଆଲି ପୁରା ଫ୍ରେଶ୍ ଥିସି, ବଢ଼ିଆ ଲାଗ୍ସି କିନି କହ ତ। ସାର କମ୍ ଖତ ଦେସନ୍ ତ ବଢ଼ିଆ ଲାଗ୍ସି ନା ଗାଁର୍ ଜିନିଷ୍ ମାନେ। ଆଉ ଇନ ଯେ କାଣା, ଇନର୍ ଶାଗ ତ ପୁରା ନାଇଁ କହନ, ଇନର୍ ଶାଗ ପୁରା ସେ ଉଷୋ ଉଷୋ ବାସ୍ନା ହେସି ମତେ କେନ୍ତା ଯେ। ଆଉ ଗାଁର୍ ଶାଗ ଯେ ତାର୍ ଝୁଲରେ ହିଁ ଭାତ ଖାଇବ, ଝୁଲ ଗୁଟେ ବି ଗୁଟେ ତ ବଢ଼ିଆ ବାସ୍ନା ହେସି ନାଇଁ, ତ ବଢ଼ିଆ ଲାଗ୍ସି ପୁରା। ଆର୍ ଇନର୍ଟା ତ ପୁରା ସେ ମେଡ଼ିସିନ୍ ମେଡ଼ିସିନ୍ ବାସ୍ନା ହେସି। ଗୁଟେ, ସବୁ ତ ନାଇଁ ହୁଏ, ଗୁଟେ ଗୁଟେରେ ମୁଇଁ ଶାଗ ମାନେ ଘିନ୍ସି ଯେ କିନି, ହେନ୍ତା ପୁରା ମେଡ଼ିସିନ୍ ମେଡ଼ିସିନ୍ ବାସ୍ନା ହେସି। ହେ ଲାଲ୍ ଶାଗ ତ ବେଶୀ ମତେ ହେନ୍ତା ଲାଗ୍ସି, ଭାଜି ଲାଲ୍ ଭାଜି ନାଇଁ ଆଏସି କାଁ, ମତେ ହେ ଶାଗଟା ବେଶୀ ହେନ୍ତା ଲାଗ୍ସି ପୁରା, ମାନେ ମେଡ଼ିସିନ୍ ମେଡ଼ିସିନ୍ ବାସ୍ନା ହେସି। ତ ଇନର୍ ହେତେ ଘିନ୍ବାକେ ପଡ଼୍ସି ଖାଇବାର୍ ଲାଗି, ଆଉ ନାଇଁ ଘିନ୍ଲେ ଆର୍ କେନ୍ତା କରବ? ତ ହେନ୍ତା କଥା ନ, କାଁ କର୍ମା କହ। ଆମର୍ ସେ ବିକ୍ରମ ବି ଆସିଛନ୍ ବୋଇଲେ କିନି, ହେଟା ସେମାନେ ହେଟା ସାମାନ ତ ପତର୍ ଥୋଇଦେଲେ ଆଉ ଯାଇଛନ୍ ସେମାନେ। ଆକ୍ଚୁଆଲି ସେ ଚଢ଼େଇ ଯେନ୍ ଛୋଟ୍ ଛୋଟ୍ ଚଢ଼େଇ ରଖ୍ସନ୍ କିନି, ଥରେ ମୁଇଁ ଭିଡ଼ିଓରେ, ଆମର୍ ଭିଡ଼ିଓରେ ଆଗ୍କୁ ମୁଇଁ ପକେଇଛେଁ ବି, ଆଗଲିର୍ ଭିଡ଼ିଓରେ ତ ଦେଖିପାରବେ, ସେମାନେ ଛୋଟ୍ ଛୋଟ୍ ଚଢ଼େଇ ରଖ୍ସନ୍, ମାନେ ରଙ୍ଗୀନ୍ ରଙ୍ଗୀନ୍ ଚଢ଼େଇ। ତ ସେଟା ଇନ୍କି ଆନି ଦେସନ୍ ହେଲା, ଇନ୍କି ସେମାନେ ଆନି ଦେସନ୍, ଇନ ବିକ୍ସନ୍ କାଏଁ ସେ ସେମାନେ। ତ ସେମାନେ ବି ଆମର୍ ଆସିଛନ୍ ବୋଇଲେ ହେଟା ସମକର୍ ଲାଗି ରନ୍ଧା ବଢ଼ା ମାନ କରିଛେଁ, ସେମାନେ ହେଟା ଆସିଲେ ଖାଇବେ। ତ ଦେଖୁନ୍, ଇଟା ପୁରା କେନ୍ତା ଧନିଆ ପତ୍ର ଯେ ପୁରା ଫ୍ରେଶ୍ ଧନିଆ ପତ୍ର। ଖୁଁଟି ଖୁଁଟି ଦେଇଛନ୍, ଢେଣ୍ଟି ବି ନାଇଁ ଦେଇ। ଦେଖୁନ୍, ପୁରା ବାଛିକିରି ହିଁ ପୁରା ଦେଇଛନ୍। ଆଉ ପୁରା ବଢ଼ିଆ ହେଇଛେ ପୁରା। ଇଟା ଅଧା ଚଟନି ବାଟିବି ଆଉ ଅଧା ରଖିଥିବି, ହନ୍ତା କାଣା କି ଇଏ କରବାର୍ ଲାଗି, ହନ୍ତା ତୁନେ ଶାଗେ ପକାବାର୍ ଲାଗି। ତ ଆର୍ ଅଧା ହେଟା ଆମ୍ବୁଲ ଟିକେ ଦେଇକିରି କିନି ଚଟନି ବାଟିବି, ଫ୍ରେଶ୍ ଅଛେ, ବଢ଼ିଆ ଲାଗ୍ବା। ତ ଇଟା ଦେଖୁନ୍, ଖାଲି ଶାଗ ହିଁ ରାନ୍ଧୁଛେଁ, ଏଥିରେ ଆଉ କିଛି ନାଇଁ ମିଶେଇ, ନା ମାଖନ ନା ବାଇଗନ। ତ ଖାଲିଟା ରାନ୍ଧଦେସି ବଏଲି। ଆଉ ଇଟା କହିଲେ ନା ବାପା, ଶାଗ ବି ଅନା ହେଇଛେ, ଟିକେ ରାନ୍ଧ, ଆମେ ଆସୁଛୁଁ କହିଲେ ବଏଲେ ଇଟା ଶାଗ ଟିକେ ରାନ୍ଧଦେସି। ଆଉ ହେଟା ବଏଲି ଆଉ ଇଟା କିଛି ନାଇଁ ମିଶେଇ। ଦେଖୁନ୍, ଏନ୍ତି ହିଁ ବି ଭଲ୍ ଲାଗ୍ବା ପୁରା। ଆଉ ଏଥିରେ ମାଖନ ବାଇଗନ ବି ତ ଲଗେଇଥିଲେ ଭଲ୍ ଲାଗିଥିତା ଯେ, ଏନ୍ତିରେ ବି ଏଛେନ୍କା ଟାଇମ୍ ହେଇଗଲାନ ତ ହେଥିର୍ନୁ ଖାଲିଟା ଟିକେ ଭାଜି ଦେସି ବଏଲି। ଆଉ ଏଇଟା ଖାଲି ଶାଗ ହିଁ ରାନ୍ଧି ଦଉଛେଁ। ତ ଏନ୍ତି ହିଁ ଥିଲା ସାଙ୍ଗମାନେ ଆଜିର ଏଇ ବ୍ଲଗ୍ଟା। ଆଶା କରୁଛେଁ ସମସ୍ତଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଆମ ଚ୍ୟାନେଲ୍ରେ ଯିଏ ବି ନୂଆ ଆସୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିକିରି ହିଁ ଯିବେ। ତ ରହୁଛେଁ ସାଙ୍ଗମାନେ, ବାଏ ବାଏ।